ଏମା ଦେଖ ତ, ଦେଖ, ଫଟୋ ଉଠାସି। ଆଜି ନ୍ୟୁ ଆଉ ଫ୍ରେଶ ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ଢେର ସାରା ସ୍ୱାଗତ। ଆମକୁ ଯେନ୍ତା କହିଛେ କି ଆମର ଜଳାଭିଷେକ ଅଛେ, ତ ସେ ସବୁ ଲାଗି ବହୁତ ପ୍ରିପାରେସନ୍ ଚାଲୁଛେ, ହାର୍ଡ ୱାର୍କ ଯେନ୍ତା କହେବାକେ ଗଲେ। ଆଉ ଏଇଟା ସବୁ ଗରା ମାନେ ପାଣି ଦୁହରାବା ଲାଗି 108 ଗରା ପାଣି ଭୋଲା ବାବାଙ୍କୁ ଢଳା ହେବା। ତ ଇନେ ଦେଖିପାରୁଥିବେ, ପୂଜାର ସାମଗ୍ରୀ ସବୁ ଅଛେ, ସବୁ କାଠ ଯାକ ସବୁ। ଆଉ ମାନେ ସାହୁ ବାବୁଙ୍କର ଲାଗି ଯଥା ଶିବ ପାର୍ବତୀ ତାଙ୍କର ଲାଗି ସବୁ ଲୁଗାପଟା ଯେତେ ପୂଜାରେ ଲାଗ୍ସି ସେ ସବୁ କିଛି ଅଛେ। ଏଇଟା ଗୋଟେ ଘଣ୍ଟି, ଏଇଟା ମାନେ ଆମର ସାହୁ ବାବୁଙ୍କର ମାନସିକ ଗୋଟେ ଥିଲା ଘଣ୍ଟିର, ତ ସେଟା ସେ ଦେଇ ଦଉଛନ୍ ଘଣ୍ଟି। ମା ପାର୍ବତୀଙ୍କର ଲାଗି ମାଲା ମାନେ ବନାମି, ସେଟା ସବୁ ମନ୍ଦାର କଢ଼ ରେଡି କରି କରି ରଖିଛେ। ତ ଏନେ ଦେଖ, ଅଧା ଭେଜିଟେବୁଲ ଆଜି ରନ୍ଧା ହେଲା ଆଉ ଅଛେ, ଆଉ ଆସବା ବି କାଲକେ, ବହୁତ ସାରା ଆନବେ କାଲକେ ଫିର। ରୀତି ରୀତିରେ ସବୁ ମାଜୁଛେ ଚକାଚକ କରି ପୂଜା ସାମାନ ବସ୍। ହ୍ୟାଲୋ, ଚାଲୁ ଆମେ ଆମର ଗାଁ, ବୁଝିଲ? ଆମର ପୂଜା ଅଛେ, ରୁଦ୍ରାଭିଷେକ ଜଲସିଆ, ତ ସେଥିଲାଗି ଆମେ ଚାଲୁ, ମୋର ମା ଆରୁ ମୁଇଁ। ତ ଜଲସିଆ ଅଛେ, ତ ସେଥିଲାଗି ମୁଇଁ ଯାଉଛେ। ମଙ୍ଗଳବାର ଦିନ ଆମର ଜଲସିଆ ଅଛେ। ତ ଆଜି ଗୋଟେ ନୂଆ ଜିନିଷ ହେଇଛେ, ଆଜି ନା ମୁଇଁ ପ୍ରଥମ ଥର ବସ୍ରେ ଯାଉଛେ ମୋର ଶାଶୁ ଘର ଗାଁକେ, ବୋଲେ ମୋର ଗାଁକେ। ସେଟା ମୋର ମା ସାଙ୍ଗେ, ସେଥିଲାଗି ବହୁତ ଖୁସି ଅଛେ। ଓ ଯିମା, କାଲକେ ସବୁ କାମଟା ବଢ଼ି ଯିବା, ହେବା ବେଲେ ଟିକେ ଟିକେ ଟାଇମ୍ ବାହାର କରି କରି ଭିଡ଼ିଓ କରମି। ଆଉ ଦେଖ, ଏଇଟା ଆମର ଲଗେଜ। ହଁ, ଏଇ ଗୋଟେ, ହେ ଦେ, ଆଉ ହେ ଦେ ଗୋଟେ ଆସଲା ଆମର ଅଟୋ। ଆଜି ଫାର୍ଷ୍ଟ ଟାଇମ୍ ଲାଗି ବସ୍ ନେ ଯିମି, ସେଟା ବି ପୂଜା ଅଛି ବୋଲିକରି। ଗୟସ ଫୁଲ ଖୋଜି ଖୋଜି ତ ପୁରା ଦିମାଗ ଗୋଲ ହେଇଯାଇଥିଲା, ବାକି ମିଳିଗଲା, ବହୁତ ଖୁସ ଅଛେ ସେଥିଲାଗି। ତ ଚାଲ, ଆମର ଅଟୋ ଆସିଯିବା ନା, ଅଟୋ ନେ ଯିମା, ତାରପରେ ବସ୍ରେ ଯିମା। ନାଇଁ ସୁଖେ, ପଖାଲ ଟିକେ ଖାଇଲି ଆଉ ଚାଲଲି। ମୋର୍ ମା ତ ଏକାଦଶୀ ହେ, ମୋର୍ ମା ତ ନାଇଁ ଖାଇନା, ବାକି ମୁଇଁ ଖାଇଲି। ମୋର୍ ମା କେ ଦେଖ, କେନ୍ତା ସୁନ୍ଦର ଦିଶୁଛେ ତାର ଶାଢ଼ୀ ଆଉ ସେ। ଚାଲ, ଟାଟା କହ। ଚାଲ ଯିମା। ଆସଲା କେଁ ଯେ? ଦେଖି ଯା ତାନୁ ଟିକେ। ମୁଁ ଦେଖି ଯିମି କେଁ? ଅଟୋ ବାଲା ଆସଲେ କେନ୍ତି ଦେଖସି ହେଲା। ଆଉ ଆଜି ବସ୍ ନେ ଯାଉଛେ ତ ବହୁତ ଖୁସ ଅଛେ। ପ୍ରଥମ ଥର ବସ୍ ନେ ଯାଉଛେ। ଏଥର ବସ୍ ନେ ଜର୍ଣ୍ଣି ନି କରବାର୍ ନା, ଯେନେ ସେ ବସ୍ ରେ ଗାଁ ଯିବ ବୋଲେ ବହୁତ ଖୁସି ଲାଗୁଛେ। ଅଙ୍କଲ ଆସଲେ କେନି ଯେ ଦେଖସି ଟିକେ ଖାଲି। ଆରେ, ନି ଆସବାର୍ ଥା। ଫୋନ୍ କରସି ଥରେ। ଆମର ଅଟୋ ବାଲା ଅଙ୍କଲ ଅଛନ୍, ଯେ କି ପାନି ଦେସନ୍ ସେ ଏକା। ଲଗେଜ ଅଛେ ନା, ହେଥିଲାଗି ଅଟୋ ନେ ଯିବାକେ ପଡ଼ଲା, ନା ହେଲେ ତ ଚାଲି କରି ବି ଆମର ଛକ୍ ନେ ବସମା। ପଲେଇ ଯାଇଥିତ। ଫୋନ୍ କରସି ଅଙ୍କଲ କେ। ଆଜି ଯାଉଛୁ ଆମେ। ଏମା ଦେଖ ତ, ଦେଖ, ଫଟୋ ଉଠାସି। ଆସିଗଲା ଆମର ଅଟୋ। ଏବେ ଆମେ ଚାଲୁ। ତିନିଟା ବ୍ୟାଗ୍ ହେଇଯାଇଛି ଆମରଟା। ଓହୋ, ଚାଲ, ଅଟୋରେ ଦେଖାଛି। ନାଇଁ, ଅଙ୍କଲଙ୍କର ଅଟୋ ଦେଖାମି ଆଜି। ଅଙ୍କଲ, ନମସ୍କାର। ନମସ୍କାର। ପାସରି ଯାଉଛ ମତେ ଆରୁ। ଧର। ଚାଲ, ଆମର ଗାଁ ଯିବ ନା? ହଁ। ପାଖେ ତ। ଘଣ୍ଟାକର ରାସ୍ତା। ଘଣ୍ଟାକର ରାସ୍ତା। ହାଁ? ହଏ, ହଏ। କାନେଲ ପାଖେ। ତ ଫ୍ରେଣ୍ଡସ୍ ମାନେ, ଆମେ ଅଟୋରୁ ଆସଲୁ ଆମର ଛକ୍କେ, ଆଉ ଏବେ ବସିଗଲୁ ବସ୍ରେ। ବସଲୁ କାଣା, ଦେଖିପାରୁଥିବେ ଆପଣମାନେ, ଆମେ ଠିଆ ହେଇଛୁ। ଫାର୍ଷ୍ଟ ଟାଇମ୍ ଲାଗି ମୋର୍ ଶାଶୁ ଘରକେ ମୁଇଁ ଯାଉଛେ ମୋର୍ ମା ସାଙ୍ଗେ, ସେଟା ବି ବସ୍ ନେ ଠିଆ ହେଇ ହେଇ କରି ମୋର୍ ଶାଶୁ ଘର ଗାଁକେ। ତ ଯେନ୍ଟା କି ମୋର୍ ଗାଁ ବୋଲେ ତ ଶାଶୁ ଘର ଗାଁ ଗୋଟେ ନାଁ ଥିସି ନା, ଶାଶୁ ଘରକେ ଯାଉଛେ ବୋଲିକରି। ତ ସେନ୍ତା ବସ୍ରେ ଏତେ ଭିଡ଼, ବାକି ଆମର କଣ୍ଟ୍ରାକ୍ଟର ଭାଇ କହିଲେ କି ସିଟ୍ ଅଛେ କେଁ ବୋଇଲେ କି ହଁ, ହଁ, ଅଛେ କହିଲେ। ବାକି ଦେଖଲା ବେଲେ ସିଟ୍ କାଣା ଥିବା, ଠିଆ ହେବା ଲାଗି ଜାଗା ବି ନାଇଁ ନା, ଏତେ ଭିଡ଼ ଥିଲା ଯେ ଜାନଲ, ବହୁତ ଗରମ ଲାଗେ। ଏନ୍ତା ବସ୍ ଜର୍ଣ୍ଣି କେ ମୁଇଁ ମୁଡ଼ିଆ ମାରି ଦେତି ମା, କେବେ ନାଇଁ ଯେତି। ଆଉ କିନ୍ତୁ ମୋର୍ ମା ଥିଲା ବୋଲିକରି ସତରେ ବହୁତ ଖୁସି ଲାଗଲା। ମୋର୍ ମା ଆଉ ମୁଇଁ କରି ପଲେଇ ଆସଲୁ। ସାହୁ ବାବୁ ବାଇକ୍ ନେ ଆମକେ ଆନି ଆସିଥିଲେ ଆମର ଗାଁ ଛକେ, ଯେହେତୁ ଯେହେତୁ ଆମର ଘର କାମ ଥିଲା ବେଲେ ଆମର ଜଲାଭିଷେକ ପୂଜା, ଆପଣଙ୍କୁ ତ କହିଛେ ପ୍ରଥମରୁ, ଜଲସାଇ ଯେନ୍ଟା କହେସନ୍ ଜଲସିଆ, ତ ସେ ପୂଜା ଅଛେ, ତ ସେଥିଲାଗି ସାହୁ ବାବୁ ଆସି ନାଇଁ ପାରି, ପ୍ରିପାରେସନ୍ ସେଟା କରୁଥିଲେ। ଡକା ହକା ଠାରୁ ପୂଜା ସାମାନ ସବୁ କିଛି କିଣାକୁଣି ସେ ସବୁ ଇଆଡ଼େ କରୁଥିଲେ। ତ ଏଟା ମୁଇଁ ଶନିବାର ଦିନ ଉପର ବେଲା 2 ବଜାରେ ବସଲି ବସ୍ ଆଉ ପଲେଇ ଆସଲି। ବସ୍ ବି ଥିଲା ହାଇଟେକ୍, ଯେନ୍ଟା କି 3 ବଜେ ଥିଲା, କିନ୍ତୁ ଘରେ କାମ ଅଛେ ବୋଲିକରି ଆମେ ଜଲ୍ଦି ପଲେଇ ଆସଲୁ। ହେନ୍ତା ତ ମୋର୍ ମାର୍ ଏକାଦଶୀ ପୂଜା ବି ଥିଲା, ମୋର୍ ମା ଆଉ କିଛି ଖାନା ଖୁନି ନାଇଁ ଖାଇ, ମୁଇଁ ପଖାଲ ଟିକେ ଯେନ୍ତା କହିଲି ଖାଇକିନା ପଲେଇ ଆସିଥିଲି। ଆଉ ଏଇନା ବସ୍ ନା ଦେଖ, କଲେଜ ପିଲା ଛୁଆ ଯେତେ ଭର୍ତ୍ତି, ଶନିବାର ଥିଲା ନା, ତ ସେଦିନ ବହୁତ ଭିଡ଼ ଥିଲା, ସେଥିଲାଗି ବସ୍। ଶୁକ୍ରବାର କି ଅଲଗା ବାର ହେଲେ ବସ୍ ଟା ପୁରା ଖାଲି ଆସସି କେସିଙ୍ଗା। ମୋର୍ ମା ହେନ୍ତା କହୁଥିଲେ, ବେଲେ ମୋର୍ ମା କେବେ କେବେ ଆସନ୍ କିନି ବସ୍ ନେ, ତ ସେଥିଲାଗି। ଆଉ ମୁଇଁ ଯେନ୍ ଭିଡିଓ କରିଥିଲି, କଲେଜ ପିଲା ଛୁଆ ସମସ୍ତେ ଦେଖିକରି ଯେନ୍ ଖୁସି ଯେ କାଁ କହବ, ପୁରା ବହୁତ ଖୁସି ହେଇଛନ୍। ଆଉ ଆମେ ଠିଆ ହେଇକରି ହେନ୍ତା ପଲେଇ ଆସଲୁ। ବେଶୀ ଦୂର ରାସ୍ତା ବି ତ ଆମର୍ ଘର୍ ନାଇଁ ସେ ନା, ଘଣ୍ଟେ 45 ମିନିଟ୍ ଏନ୍ତା ଲାଗ୍ସି। ବାଇକ୍ ନେ ଆସବ ବୋଲେ ଅଧା ଘଣ୍ଟା ବି ଲାଗ୍ସି। 45 କିଲୋମିଟର, 45-48 ଏନ୍ତା ହେବା କିଲୋମିଟର ଆମର୍ ଘର୍, ଭବାନୀପାଟଣାରୁ ଆମର୍ ଗାଁ। ତ ହେନ୍ତା ଆମେ ଠିଆ ହେଇ ହେଇ କଥାବାର୍ତ୍ତା ହେଇକରି ସମସ୍ତଙ୍କ ସାଙ୍ଗେ, ମାନେ କଲେଜ ଝିଅମାନଙ୍କର ସାଙ୍ଗେ, ଭଉଣୀମାନଙ୍କର ସାଙ୍ଗେ କଥା ହେଇକିନା ଏଇଟା ପୁଣି ପଲେଇ ଆସଲୁ। ଆଉ ବସ୍ ଖଜୁରପଡ଼ା ଯେନ୍ ପାଖେ, ଆମର ଖଜୁରପଡ଼ା ଛକ୍, ସେ ପାଖେ ଏକା ଆମକେ ସିଟ୍ ମିଲଲା, ଯେନେ କି ମୁଇଁ ବନେଇଥିଲି ଛି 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 ରେ, ଛି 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 ରେ ବାବୁ ସଙ୍ଗ ରିଲ୍ସଟା ଆପଣ ତ ଦେଖିଥିବେ। ଆଉ ତାରପରେ ଏଇଟା ଟିକେ ଟାଇମ୍ ଥିଲା, ଆଉ ଯେନ୍ଟା କି ଭିଡିଓ କରୁ କରୁ ଆମେ ପହଞ୍ଚି ଯାଇଥିଲୁ। ତ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ଏଇଟା କଣ୍ଟିନ୍ୟୁ କରିଛେଁ ଭିଡିଓ। ମୁଇଁ ଶନିବାର ଦିନ ଦ୍ୱିପହରର ଭିଡିଓ କେ ଫିର୍ ନେକ୍ସଟ ସଣ୍ଡେ ଦିନ ନି କରିନା, ମଣ୍ଡେ ଦିନ ମାନେ ସୋମବାର ଦିନ ସାଙ୍ଗେ କଣ୍ଟିନ୍ୟୁ କରିଛେଁ କି ଆମର ଜଲସାଇ ପୂଜା ଲାଗି କାଣା କାଣା ପ୍ରିପାରେସନ୍ କରୁଛେଁ, ସେ ସବୁ। ଆପଣମାନେ ପ୍ଲିଜ୍ ବିନା ସ୍କିପ୍ କରି ଭିଡିଓ କେ ଦେଖନ୍, ଭଲ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ କରନ୍। ଆଉ କମେଣ୍ଟ ମାଧ୍ୟମରେ ମତେ ନିଶ୍ଚୟ ଜଣାବେ କି ଆଜି ଭିଡିଓ ଆପଣଙ୍କୁ କେନ୍ତା ଲାଗଲା। ଭଲ ଲାଗିଛେ ବୋଲେ ବହୁ ମାତ୍ରାରେ ଭିଡିଓ କେ ଟିକେ ସେୟାର କରିଦିଅନ୍ ଫ୍ୟାମିଲି ମେମ୍ବର୍ସ ଆଉ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ। ତାର ଛଡ଼ା ମୋର୍ ସାଙ୍ଗେ ଏନ୍ତା ହିଁ ଆଟାଚମେଣ୍ଟ କରିକିନା ରଖିଥନ୍, ସାଥ, ପ୍ୟାର ଆଉ ଭଲ ପାଇବା ସବୁଦିନ ଦଉଥନ୍। The next day. So hi friends, good morning, ଜୟ ମା ମାଣିକେଶ୍ୱରୀ, ଜୁହାର ସମସ୍ତଙ୍କୁ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ବହୁତ ବଢ଼ିଆ ଅଛେଁ, ଆଶା କରୁଛେଁ କି ଆପଣମାନେ ବି ବହୁତ ବଢ଼ିଆ ଥିବେ। ଆଜି ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍ରେ ଆପଣମାନଙ୍କୁ ବହୁତ ବହୁତ ଢେର ସାରା ସ୍ୱାଗତ। ତ ଆଜି ବଢ଼ିଆ ଜିନିଷଟା ଆପଣଙ୍କୁ ଦେଖାବି। ଆପଣଙ୍କୁ ଯେନ୍ତା କହିଛେ କି ଆମର ଜଳାଭିଷେକ ଅଛେ, ତ ସେ ସବୁ ଲାଗି ବହୁତ ପ୍ରିପାରେସନ୍ ଚାଲୁଛେ, ହାର୍ଡ ୱାର୍କ ଯେନ୍ତା କହେବାକେ ଗଲେ। ତ ଚାଲ, କିଛି କିଛି ପ୍ରିପାରେସନ୍ କଲାଟା ଆପଣଙ୍କୁ ବି ଦେଖାସି। ଆଉ ଯେହେତୁ ଆମର ଜଲସାଇ, ଇଆଡ଼େ କହେସନ୍ ଜଲସାଇ ବୋଲିକରି, ତ ଜଲସିଆ ବି କହେସନ୍, କିଏ କିଏ ଜଲସାଇ କହେସନ୍, ଆଉ ଜଳାଭିଷେକ ବି କୁହାହେସି। ଆପଣ ତ ଜାନିଛନ୍, ଆଉ ରୁଦ୍ରାଭିଷେକରେ ଖାଲି କ୍ଷୀରରେ କରାହେସି। ଏଇଟା କିନ୍ତୁ କ୍ଷୀର, ଦହି, ଗୁଡ଼, ଘିଅ, ମହୁ, ତାର ଛଡ଼ା ପଇଡ଼ ପାଣି ସବୁଥିରେ, ଆଖୁ ରସ ସବୁଥିରେ, ମାନେ ଭୋଳା ବାବାଙ୍କୁ ସ୍ନାନ କରାହେସି, ଗଙ୍ଗା ଜଳରେ ସ୍ନାନ କରାହେସି, ସବୁଥିରେ କ୍ଷୀର, ଦହି ସବୁଥିରେ ଅଲ୍ ଟୋଟାଲ। ତାପରେ ସବୁ କିଛି ସରିଲା ପରେ ନା ଯେନ୍ ତାଙ୍କର କାଣା କହେସନ୍ ସେ ଯେନ୍ ଶକ୍ତି କୁଣ୍ଡ, ଶକ୍ତି କୁଣ୍ଡରୁ ନାଗ ଯାଏ, ନାଗଙ୍କର ମୁହଁ ଯାଏ ପୁରା ପାଣି କଭର କରାଯାଏସି। କହେବାକେ ଗଲେ ଶିବ ମନ୍ଦିର ପୁରା ପାଣି ଫୁଲ୍ ହେଇଯାଏସି। ତ ସେନ୍ତା ଆଜି ଆମେ କରମୁ, ଆଜି ବୋଲେ ମଙ୍ଗଳବାର ଦିନ କରମୁ ବୋଲେ ତ କାଲକେ ନେକ୍ସଟ ଡେ ମର୍ଣ୍ଣିଂରେ। ତ ଜଲସିଆ ହେନ୍ତା ଅଛେ ଆମର, ଆପଣମାନେ ନି ଜାନନ୍ ବୋଲିକରି ମୁଇଁ ଜଲାଭିଷେକ ବୋଲଛେଁ। ତ ଏଇ ସାଇଡ୍ ମୋର୍ ଶାଶୁ ଘର ସାଇଡ୍ କେ ବହୁତ କରସନ୍ ଜଲସିଆ, ଆଉ ମୋର୍ ମା ଘର ସାଇଡ୍ କେ ବହୁତ କରସନ୍ ରୁଦ୍ରା ଅଭିଷେକ। ତ ସେଥିଲାଗି ବହୁତ ପ୍ରିପାରେସନ୍ ଚାଲିଛେ, ସମସ୍ତେ ବି ଆସି ସାରିଲେନ ଆମ ଘରକେ। ତ କିଏ କିଏ ଆସି ସାରିଲେନ, କାହାକୁ ତ ନି ଦେଖି ପାରବାର୍, କାମରେ ବି ମୁଇଁ ବହୁତ ବ୍ୟସ୍ତ ଅଛେ। ତ ସେଥିଲାଗି ପହଲା ତ କହିଦେସି ମୋର୍ ସାନ ପିଉସୀ, ପିଉସା, ତାକର ପୁଅ ଝିଅ ଦୁଇଟା, ଆଉ ମ୍ୟାରେଜ୍ ହେଲା ଝିଅ ତ ସେ ଆସବା କାଲକେ, ଯିଏ ମ୍ୟାରେଜ୍ ହେଇଛେ। ତାପରେ ବଡ଼ ପିଉସୀ, ତା ପିଉସା ନି ଆସେ, ବଡ଼ ପିଉସୀ ଆସନ୍, ପିଉସା ନି ଆସେ, ତାକର ପୁଅ ଆସଛେ ବଡ଼ଟା, ଆଉ ତାଙ୍କର ଝିଅ ମ୍ୟାରେଜ୍ କଲାଟା ମୋର୍ ପିଉସୀ ଝିଅ ସେ ଆସଛେ ବଡ଼ ପିଉସୀର, ଆଉ ସେ ଭାଇ ଆସିଛନ୍। ଆଉ ତାରପରେ ଛୋଟ ଛୋଟ ଛୁଆ ତାକର ସେମାନେ ଆସିଛନ୍, ମୋର୍ ନନ୍ଦ ଆସିଛନ୍, ଆଉ ମୋର୍ ନନ୍ଦ ଭାଇ, ଭାଇ ବୋଲସି ମୁଇଁ, ତ ସେମାନେ ବି ଆସିଛନ୍, ତାକର ଛୁଆ ଏତେ ଜଣ ଆସିଛନ୍ ଆଜି। ଆଉ ବହୁତ କିଛି ମାନେ ବେଶୀ କିଛି ଲୋକ ଆଜି ନି ଆସବାର୍ ତା, କାଲକେ ବହୁତ ଲୋକ ଆସବେ। ବହୁତ ଲୋକକୁ ଇନଭାଇଟ୍ ବି କରାହେଇଛେ, 200ରୁ 300 ଲୋକକେ ଇନଭାଇଟ୍ କରାହେଇଛେ, ଫ୍ୟାମିଲି ମେମ୍ବର୍ସ ମାନଙ୍କୁ, ତାପରେ ସ୍କୁଲ ପିଲା ଛୁଆ, ଏନ୍ତା କରି ବହୁତ ସାରା ଲୋକଙ୍କୁ ଇନଭାଇଟ୍ କରାହେଇଛେ। ତ ଭିଡ଼ିଓ ଟିକେ ଟିକେ କରମି ବୋଲଛେ, କରି ନି ପାରବାର୍। ଏବେ ଟିକେ ଫ୍ରି ଟାଇମ୍ ପାଇଛେଁ ଯେ ନେଲ୍ ପଲିସ୍ ଟିକେ ଲଗେଇଛେଁ ଆଉ ଭିଡ଼ିଓ ଟିକେ କରୁଛେଁ। ତ ଚାଲ ଦେଖାସି ଆମର ପ୍ରିପାରେସନ୍ କାଣା କାଣା ହେଇଛେ, ଜଷ୍ଟ ଟିକେ ଟିକେ ଖାଲି ହେଲା। ତାପରେ ମୋର୍ କାମ ଫିର୍ କରମି, ଫୁଲମାଲା ମାନେ ଗଥବାର ଅଛେ, ତ ସେଥିଲାଗି ଏଇଟା ମୋର୍ ମା ପୂଜା ବାସନ ମାନେ ମାଜୁଛେ, ତ ସେଥିଲାଗି ଭିଡ଼ିଓ ଟିକେ କରସି ବୋଇଲି। ଚାଲ ଦେଖାସି। ପହଲା ତ ଦେଖ ଫ୍ରିଜ୍ ଖାଲି ଫୁଲରେ ଭରିଛେ, ବହୁତ ସାରା ଫୁଲ ରଖିଛେ, କ୍ଷୀର ଖୁରା ଫୁଲ ସବୁ ଜିନିଷ ଅଛେ, ଏଇଟା ଦେଖି ପାରୁଥିବ। ଆଉ ଇନେ ବି ସବୁ ଜିନିଷ ଅଛେ। ଏଇଟା ଅଦା ବଟା ହେଇକିନା ରଖାହେଇଛେ, ଯେହେତୁ ଭୋଳାନାଥଙ୍କର ପୂଜା, ଶିବ ପୂଜାରେ କାଣା ପିଆଜ ଲେସୁଣ ହେବା କି? କାଲକେ ଯେନ୍ ଭୋଜି ହେବା, ସେଥିଲାଗି ମୁଇଁ ଏଇଟା ଅଦା ବାଟି କରି ମୁଇଁ ନିଜେ ରଖିଦେଇଛେ ଗୋଟେ ଡେକ୍ଚି। ଆଉ ସବୁ ଜିନିଷ ଏନ୍ତା ହେଇକିନା ଅଛେ, ସବୁ ଜିନିଷ ରଖା ହେଇଛେ। ଆଉ ସ୍ପେଶାଲ ଫୁଲ, ଯେନ୍ଟା କି ଭୋଳା ବାବାଙ୍କର ପ୍ରିୟ ପୁଷ୍ପ, ସେଟା ହଉଛେ ଏ ଦେଖ। ତ ଭୋଳା ବାବାଙ୍କର ପ୍ରିୟ ପୁଷ୍ପ ଗୟାସ ଫୁଲ, ଏଇଟା ବି ବାଛି ବୁଛା କରି 108 କରି କରି ରଖା ହେଇଛେ, ଡବା ଭିତରେ ରଖିଛୁ। ଆଉ ଏଇଟା ଦୁବୁଲଟା, ସବୁ କିଛି ରଖା ହେଇଛେ, ପ୍ରିପାରେସନ୍ ପୁରା, ଖାଲି ମାଲା ଗୁନ୍ଥବାର ଅଛି। ତାପରେ ଚାଲ ଦେଖୁଛେ ଆର୍ କାଣା କରା ହେଇଛେ। ଇଟା ଦେଖ, ଇଟା ଦେଖ କାଣା କରାହେଇଛେ। ଇଟା 1, 2, 3, 4, 5, 10ଟା ଗରା, ଆଉ ଛୋଟା ଗୋଟେ କଳସ ଥାପବା ଲାଗି, ଆଉ ଏଇଟା ସବୁ ଗରା ମାନେ ପାଣି ଦୁହରାବା ଲାଗି 108 ଗରା ପାଣି ଭୋଲା ବାବାଙ୍କୁ ଢଳା ହେବା। ତ ସେଥିଲାଗି 10ଟା ଗରା ଆମେ ମାନେ ରେଡି କରିଛୁ, ଯେନ୍ଟା କି ସମସ୍ତେ ହାତକେ ହାତ ହେଇକିନା ଆନି ପାରବେ। ଆଉ 108 ଗରିଆ ଢାଲମୁ ଆମେ, ତ ସେଥିଲାଗି ହେଲା। ତ ସମସ୍ତଙ୍କର ଗରିଆ ଏଇଟା କଲେକ୍ଟ କରିଛୁ, ମୋରଟା, ମୋର ବଡ଼ ଯା, ସମସ୍ତଙ୍କର, ଆମର ଯା ମାନଙ୍କରଟା, ସମସ୍ତଙ୍କରଟା ମୁଇଁ ଆନିକରି ଏଇଟା ରଖିଛେଁ, 10ଟା ଗରିଆ ଦେଖ ହେଲା। ଆଉ କାର କାର ଆଡ଼େ ଏନ୍ତା କରସ, ମତେ ଟିକେ କମେଣ୍ଟ ବକ୍ସରେ କହେବ। ତ ଏଇଟା ସବୁ ରଖିଛେଁ ମୁଇଁ ସାଇଜ୍ ସାଇଜ୍ କରି, ଲାଗି ବି ଟିକେ ରଖିଦେସି, ବାଟେ ବାଟେ ଅଛି ହେଲା। ତ ଚାଲ, ଆଉ କାଣା ପ୍ରିପାରେସନ୍ କରିଛେ ସବୁ ଦେଖାସି, ପୁରା ନ୍ୟାଚୁରାଲି ଦେଖଉଛେ। ଇଟା ଦେଖ, ଖଟ୍ ପକେଇ ଦେଇଛନ୍ ଉପରେ, କାରଣ ଏତେ ସାରା ଜିନିଷ ଅଛେ ନା, ତ ସେଥିଲାଗି। ବାକି ମୁଇଁ ବଢ଼ିଆ ସେ ଆପଣଙ୍କୁ ଦେଖାମି। ଇଟା ଅରୁଆ ଚଉଲ କୁଟା ହେଇକରି ରଖା ହେଇଛେ ପୂଜା ଲାଗି। ଆଉ ଇଟା ସବୁ କାନ୍ଦୁଲ ମାନେ, ଆଉ କାଣା କହେମି ନା, ଇଟା ଦେଖ, ପୂଜା ସାମଗ୍ରୀ ସବୁ ରଖା ହେଇଛେ। ଇନେ ଫେର୍ ଦୁଇଟା ଗରା ଅଛେ, ନେସି ହେନେ ରଖିଦେମି ହେଲା। ଚାଲ, ଆପଣମାନଙ୍କର ସାଙ୍ଗେ ଲାଇଭ୍ରେ ଥାଇ କରି। ଆଉ ଏଇଟା ଯାହାର ଯାହାର ଗରା ଆନିଛୁ ନା, ତାହା ତାହା ନାଁ ଲେଖା ହେଇଛେ। ଓ, ସବୁ ଗରା ଏନେ ରଖି ଦଉଛେ ନା? ସବୁ ତ ଏଇଟା ଦେଖିପାରୁଥିବେ, ସବୁ ଜିନିଷ ରଖା ହେଇଛେ। ଏଇନା କଦଳୀ ଯେନ୍ଟା କି ଫ୍ରିଜରେ ରଖା ନି ହୁଏ, ସବୁ ଫଳମୂଳ ଫ୍ରିଜରେ ରଖା ହେଇଛେ, କିନ୍ତୁ କଦଳୀଟା ବାହାରେ ଅଛି ହେଲା। ଆଉ ପଇଡ଼ ପାଣିରେ ବି ଅଭିଷେକ କରାହେବା ଭୋଳା ବାବାଙ୍କୁ, ସେଟା ବି ବାହାରେ ଅଛେ। ତା ଛଡ଼ା ଆଉ କିଛି କିଛି ଏଇଟା କାଣା ମାନେ ଅଛି। ଏପଲ ସିଓ କାଜି ବାହାରେ ଅଛେ, ଖରାପ ନାଇଁ ହୁଏ ଥୋ ଦିନକେ କାଁ ହେବା। ତ ଏଇଟା ଦୀପ ଦୂପା ସବୁ ଅଛେ, ଏଇଟା କଳସ ମାନେ ବସା ହେବା ମାନେ ଅଛେ, ଏଇଟା ପିତୃ ପୁରୁଷଙ୍କୁ ଦିଆ ହେବା। ଆମର ଆଡ଼େ ନା ପିତୃ ଲୋକକେ ଅରୁଆ ଚାଉଳ ନି ଦନ୍, ଉଷୁନା ଚାଉଳ ଦେସନ୍। ତ ଇଆଡ଼େ ଯେନ୍ତା ଚାଲିଛେ ସେ କଲଚରକେ ତ ନିଭାଇବାକେ ପଡ଼ବା। ତ ଏଇନା ଉଷୁନା ଚାଉଳ ଭରିକିନା ରେଡି କରି କରି ରଖା ହେଇଛେ। ଆଉ ମୋର୍ ମା ସେଠି ଅରୁଆଟା ଦେସନ୍, ଆଉ ଏଇ ସାଇଡ଼୍ ଉଷୁନାଟା ଦେସନ୍। ତ ଇଆଡ଼େ ଯେନ୍ତା କରୁଛନ୍ ସେନ୍ତା ହିଁ କରୁଛେ। ତ ଏଇଟା ସବୁ କିଛି ସାମାନ ଅଛେ। ଆଉ ଇନେ ଦେଖିପାରୁଥିବେ ପୂଜାର ସାମଗ୍ରୀ ସବୁ ଅଛେ, ସବୁ କାଠ ଯାକ ସବୁ। ଆଉ ମନ୍ଦିରରେ ତିନିଟା ମନ୍ଦିର, ଚଣ୍ଡୀ ମନ୍ଦିର, ଆଉ ରାଧାକୃଷ୍ଣ ମନ୍ଦିର, ଆଉ ଶିବ ମନ୍ଦିର, ତିନିଟା ଜାଗାରେ ତିନିଟା ପତାକା ବି ଅଛେ, ବାନା ଯେନ୍ଟା। ଆଉ ସମସ୍ତ ଠାକୁରଙ୍କର ଡ୍ରେସ୍ ମାନେ, ଚଣ୍ଡୀ ମାଙ୍କର ଯେନ୍ ଘାଗରା, ସେଟା ସବୁ ଅଛେ। ଆଉ ଏନେ ଖଲି ଦନା ପୂଜା କରବା ଲାଗି। ଆଉ ଦେଖ, ଇଟା କାଣା ଅଛେ? ଇଟା ଲୁଗାପଟା, ଯଥା ମାନେ ବ୍ରାହ୍ମଣ ନନା ମାନେ ଆସବେ ନା, ମୋର୍ ଗୋସେଇ କାକା ନି ବସିଙ୍ଗା, ସେମାନେ ଦୁଇ ଭାଇ ଆସବେ, ଆଉ ଆମର ପୂଜାରୀ, ଯେନ୍ଟା ଶିବ ମନ୍ଦିର ପୂଜାରୀ, ତାଙ୍କର ଲାଗି ଯଥା ମାନେ ସାହୁ ବାବୁଙ୍କର ଲାଗି ଯଥା, ଶିବ ପାର୍ବତୀ, ତାଙ୍କର ଲାଗି ସବୁ ଲୁଗାପଟା ଯେତେ ପୂଜାରେ ଲାଗ୍ସି, ସେ ସବୁ କିଛି ଅଛେ। ଆଉ ଇନେ କିଛି ପତ୍ର ଫତ୍ର ଆମ୍ବ ଡାଳ ମାନେ ଅଛେ, ରଖା ହେଇଛେ। ଆଉ ଦେଖେଇ ଦଉଛେ, ଇଟା ଗୋଟେ ବଢ଼ିଆ ଜିନିଷ ଅଛେ। ଏ ବାପରେ, ବହୁତ ଓଜନ। ଇଟା ହଉଛେ ଗୋଟେ ବଢ଼ିଆ ଜିନିଷ, ଦେଖଉଛେ ତମକୁ। ଇଟା ହଉଛେ ଗୋଟେ ଘଣ୍ଟି, ଦେଖିପାରୁଥିବ। ତ ଏଇଟା ଗୋଟେ ଘଣ୍ଟି, ଏଇଟା ମାନେ ଆମର ସାହୁ ବାବୁଙ୍କର ମାନସିକ ଗୋଟେ ଥିଲା ଘଣ୍ଟିର, ତ ସେଟା ସେ ଦେଇ ଦଉଛନ୍ ଘଣ୍ଟି। 1000 ମାନେ 1000 ଟଙ୍କା ନେଲା ଏଇଟା। ତ ଏଇଟା ଦେଇଦେବେ, ମାନେ ଚଣ୍ଡୀ ମନ୍ଦିରରେ ଦେବେ। ଚାଉଳ ବି ଏନ୍ତା ରଖା ହେଇଛେ। ଆଉ ଏଇଟା ସବୁ ଏନ୍ତା ରଖା ହେଇଛେ, କାଣା କହେମି। ଆଉ ଏଇ ପନିପରିବା ଦେଖ ଏନ୍ତା ରଖା ହେଇଛେ, ଆରୁ କାଣା କହେବ। ଉପରେ ଏଇଟା ମନ୍ଦାର କଢ଼, ମା ଚଣ୍ଡୀଙ୍କର ଲାଗି ମାଳା, ଆଉ ଭୋଲେ ବାବାଙ୍କୁ, ତାପରେ ମା ପାର୍ବତୀଙ୍କର ଲାଗି ମାଳା ମାନେ ବନାମି, ସେଟା ସବୁ ମନ୍ଦାର କଢ଼ ରେଡି କରି କରି ରଖିଛେ। ଆଉ ଖଟା ଏନ୍ତା କରି ରଖିଦିଛନ୍ ହେଲା। ତ ଏନେ ଦେଖ, ଅଧା ଭେଜିଟେବୁଲ ଆଜି ରନ୍ଧା ହେଲା, ଆଉ ଅଛେ, ଆଉ ଆସବା ବି କାଲକେ, ବହୁତ ସାରା ଆନବେ କାଲକେ ଫିର୍, ଯେହେତୁ 300-400 ଲୋକ ହେଇଯିବେ ସବୁ ମିଶିକରି, ତ ସେଥିଲାଗି ଫୁଲକୋବି ଏଇଟା ସବୁ ଅଛେ। ଏନେ ଅଧା ଅଦା ରଖିଦେଇଛେ, ଇଆଡ଼େ ଗାଜର ଅଛେ, ସବୁ ସକାଲେ ହଲୱା ହେବା, ସୁଜି ହଲୱା, ତ ସେଥିଲାଗି ବିନ୍ସ ଫିନ୍ସ ସବୁ କିଛି ଏନ୍ତା ଅଛେ। ତ ଏନାରେ ସବୁ କିଛି ମାନେ ଭେଜିଟେବୁଲ ରେଡି କରିକି ରଖା ହେଇଛେ। ଆଉ କାଣା ଦେଖାମି? ଯାହାର ଘରେ ପୂଜା ଥିସି, ସେ କେବେ ବି ଭିଡ଼ିଓ କରି ନି ପାରେ, ଇଟା ଜାନିଥ। ଯାହାର ଘରେ ବି ପୂଜା ଥିବା, ସେ ଭିଡ଼ିଓ କରି ନି ପାରେ। ତାକେ ତ ଟାଇମ୍ ହିଁ ନାଇଁ ମିଲେ ନା, ସେ ଭିଡ଼ିଓ ଆଉ କାଣା କରବା କହ? ତ ସେଥିଲାଗି ମୁଇଁ ଭିଡ଼ିଓ କରି ନି ପାରୁଛେଁ। ବାକି ଟିକେ ଟିକେ କରବାକେ କୋସିସ୍ କରୁଛେଁ। ଏଇଟା ମୋର୍ ପିଉସୀ ମାନେ ସମସ୍ତେ, ଯିଏ ଯିଏ ଆସବେ ସମସ୍ତଙ୍କୁ କୁହାହେଇଥିଲା ଯେ ଫୁଲ ଧରିକି ଆସବ। ସମସ୍ତେ ଏଇଟା ଦୁଦ୍ରା ଫୁଲ ଏଇଟା ଧରିକରି ଆସିଛନ୍, ଦେଖ ଏଇଠି। ଦୁଦ୍ରା, ଅରଖ, ଏସବୁ ଫୁଲ, ଗେଣ୍ଡୁ ଫୁଲ, ସବୁ ପ୍ରକାର ଫୁଲ ଆନିଛନ୍। ଆଉ ଆମେ ବି ବହୁତ ଆଡ଼ୁ କଲେକ୍ଟ କରିଛୁଁ। ପାଞ୍ଚଟା ମାଲା ବନାବାର ଅଛି, ପାଞ୍ଚ ଛଅଟା। ତାପରେ ଫୁଲ ବହୁତ ଦରକାର, ତ ସେଥିଲାଗି ବେଲପତ୍ର ସବୁ କିଛି ରଖା ହେଲାନ ଅଲରେଡ଼ି କଲେକ୍ଟ କରି କରି, ହେଲା। ତ ଆଉ କାଣା କହେମି? ହଁ। ରେତି ରେତିରେ ସବୁ ମାଜୁଛି ଚକାଚକ କରି ପୂଜା ସାମାନ ବସ୍। ତ ଚାଲ। ଆଜି ଲାଗି ଏତ୍କି ବସ୍ ଭିଡ଼ିଓ, ଆଉ କାଲକେ ଦେଖା ହେମା। ଯଦି କିଏ ଭିଡ଼ିଓ କରିଦେଲେ ବୋଲେ ଭିଡ଼ିଓ ସେୟାର କରମୁ, ଆଉ କିଏ ଭିଡ଼ିଓ ନି କରିଦେଲେ କାଁ କରବ କହ? କହିଛି ତ ଭିଡ଼ିଓ ଟିକେ ଟିକେ କରିଦେବ ରେ ବୋଲିକରି, ବାକି ଦେଖମା କରିଦେବେ କେନ୍ ଯେ। କରିଦେବେ ଯଦି ତ ଆପଣମାନେ ନିଶ୍ଚୟ ଦେଖିବେ। ଆରୁ ତ ରହେସି ଆଜି, ପଛେ ଦେଖା ହେମା କାଲି ମର୍ଣ୍ଣିଂରେ ଆମର ଫାଇନାଲ ଲୁକ୍।